ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ପ୍ୟାର ଭରା ନମସ୍କାର। ଆଉ ଆପଣମାନଙ୍କୁ ଆଜି ବି ଦୁଇ ଚାର ପଦ ଶୁଣାବି। ଆଜିର୍ ଶିଶୁ କାଲିର୍ ନେତା, ଯେନ୍ ଆଡ଼େ ବର୍ଷା ଆଉ ସେଆଡ଼େ ଛତା, ଆଉ ଯେନ୍ ଆଡ଼େ ପତା ସେଆଡ଼େ ବି କଥା। କପା ଖା ଭାରେକ୍, ଭିଧି ଖା ଖନେକ୍, କପା ଖା ଭାରେକ୍, ଭିଧି ଖା ଖନେକ୍। ଅସତ୍ୟର୍ ଆଡ଼େ ଆଜ୍ଞା ହଜାରେ ଲୋକ୍, ସତ୍ୟର୍ ଆଡ଼େ ଜଣେ। ଜୀବନ ନୁହଇ ପୁଷ୍ପ ଭରା ପଥ, ଚାଲିଲେ ବାଧିବ ନାହିଁ। ଜୀବନ ନୁହଇ ପୁଷ୍ପ ଭରା ପଥ, ଚାଲିଲେ ବାଧିବ ନାହିଁ। ଝୁଣ୍ଟି ଯାଇ ପୁଣି ହସିବାକୁ ହୁଏ, କଣ୍ଟାର ଆଘାତ ସହି। ସବୁ ସହି ପୁଣି ହସିବାକୁ ହୁଏ, ମନରେ ଯନ୍ତ୍ରଣା ନେଇ। ସବୁ ସହି ପୁଣି ହସିବାକୁ ହୁଏ, ମନରେ ଯନ୍ତ୍ରଣା ନେଇ। ଅଭିନୟ କରି ହସିବାକୁ ହୁଏ, ଅଭିନୟ କରି ବଞ୍ଚିବାକୁ ବି ହୁଏ। ଜୀବନଟା ପରା ଏହି, ଜୀବନଟା ପରା ଏହି। ଭଲ୍ ଲାଗ୍ବା ବେଲେ ଲାଇକ୍ ଗୁଟେ ଗୁଟେ କରିଦେବ। ଆଉ ଆମର୍ କଦେଲ୍ ଗଛ୍ ଦେଖିଛନ୍ ତ, ଇଟା ଲୋଭ୍ ନାଇଁ କରବ, ହାଁ। ଜୟ ମା ମାଣିକେଶ୍ୱରୀ। ପେନ୍ଥା ପେନ୍ଥା ହେଇକିନା ଆସିଛେ ଚାର୍ ପାଞ୍ଚ ଘରା, ଦେଖି ପାରୁଥିବେ। ଆଉ ଗୁଟେ ଦେଖୁନ୍, ମୋର୍ କେତେ ତଲୁନ୍ ଅଛେ। ଏଟା ବି ଲୋଭେ ନାଇଁ ଯିବେ, ହେଁ। ଯଦି ଲୋଭ୍ କରବେ ବୋଇଲେ ନେଇ ଆଇବେ, ଦେଇଦେମି।